ଜୁହାର, ଜୟ ମା ସମଲେଇ। ମୁଇଁ ନାୟକ, ସମ୍ବଲପୁରୀ ବସ୍ତ୍ରାଳୟ, ସିନ୍ଦୁରପଙ୍କ ଛକ୍, ସମ୍ବଲପୁରରୁ କହୁଛେଁ। ଆଜି ପାଞ୍ଚଟା ଲେଟେଷ୍ଟ ଡିଜାଇନର ଶାଢ଼ୀ ଦେଖାମା, ଯେନ୍ଟା କି ପ୍ରିମିୟମ କ୍ୱାଲିଟିରେ ଅଛେ। ଏଥିରେ ଆଞ୍ଚଲ ବି ଦେଖୁନ୍, ପୁରା ସପ୍ଟା କାମରେ ହେଇଛେ, ବଡି ସାରା ସପ୍ଟା କାମ ଅଛେ। ତାର ଆଉ ଗୋଟେ, ଇଟା ଗୋଟେ କଲର ଆସବା ସେମ୍ ଡିଜାଇନରେ। ଇଟା ଗୋଟେ କଲର, ଇଟା ଗୋଟେ କଲର। ରେଟ୍ ନାଇଁ ବତାଉଁ, କଷ୍ଟମର ଆସବେ, ଦେଖବେ ବୋଲେ ୟା ଫଟୋ ପଠାବେ ବୋଲେ ରେଟ୍ ବତେଇଦେମା। କି କଷ୍ଟମର ଗ୍ରୁପରେ ଆମର ଯଦି ଜଏନ୍ ହେବାର୍ ଲାଗି ଚାହେଁବେ ହେଲେ ନମ୍ବରରେ ମେସେଜ କରବେ, ସେ ନମ୍ବରକେ ଆମେ ଆଡ୍ କରିଦେମୁ କଷ୍ଟମର ଗ୍ରୁପରେ। ତାପରେ ଆହୁରି ଡିଜାଇନ ଦେଖିପାରବେ। ଇ ସବୁର ବହୁତ ପ୍ରକାର ଆମର ଡେଲି ଅପଡେଟ୍ ଯାଏସି, ସବୁ ଡେଲି ଅପଡେଟ୍ ଦେଖିପାରବେ। ଇଟା ଦେଖୁନ୍ ଗୋଟେ ଡିଜାଇନ, ଆଞ୍ଚଲ କାମ କେନ୍ତା ହେଇଛେ। ଆଉ ଇଟା ସବୁ ଆମର ନିଜର ବୁଣାକାର ଦ୍ୱାରା ତିଆରି ହେ। ଏଥିରେ ପୁରା ଗ୍ୟାରେଣ୍ଟି ରହେବା ଶାଢ଼ୀରେ। ତାର ଇଟା ଗୋଟେ କଲର, ଇଟା ଗୋଟେ କଲର ଆଏବା। ଆସବେ, ଦେଖବେ ବେଲେ ଜାନି ପାରବେ କଷ୍ଟମର ମାନେ। ଆପଣ ଏଇ ଟାଇପର ଏକଦମ ୟୁନିକ୍ ଡିଜାଇନ ମାନେ ଆସବା। ଏଇଟା ଗୋଟେ କଲର, ଏଇଟା ଗୋଟେ କଲର।